ଜୁହାର ଜୟ ମା ସମଲେଇ। ତ ଗାଇସ୍, ଆଜିକା ଆମର୍ ଗାନୁ ବେଶୀ ପାଏନ୍ ବର୍ଷୁଛେ, 24 ଘଣ୍ଟା ଭିତରୁ ଖାଲି 12 ଘଣ୍ଟା ଗାଇସ୍, ଏକେଶ ଖଣ୍ଟି ପାଏନ୍ ବର୍ଷୁଛେ, ଦେଖି ପାରୁଥିବ ଏଟା ଗାଇସ୍, ଅଙ୍କିତ କେ ଦେଖି ପାରୁଥିବ, କେନ୍ତା ଛତା ଉଡ଼ି କରି କେନ୍ତା ଯାଉଛେ ଇଏ ଏକଦମ ଘୁଷେଇ କରି। ତାପରେ ଗାଇସ୍, ଆମେ ଏନ୍ତା ସୁନ୍ଦର ନଜାରା ଦେଖଥିଲେ, ଆମେ ଇହାଦେ ଆମର୍ ଗାଁ ଜୋର୍ ନିକେ ଯାଉଛୁ, ପୁରା ଛତା ଉଡ଼ି କରି ବି ଭିଜି ଗଲୁନ। ଆମେ ଛତା ଝୁତି ଉଡ଼ି କରି ଏକଦମ ଘୁଷେଇ କରି ଯାଉଛୁ, ପୁରା ଫୁଲ୍ ସ୍ପିଡ୍ ଯାଉଛୁ ଗାଇସ୍, ଆମେ ତ ପୁରା ଭିଜି ଗଲୁନ, ଦେଖି ପାରୁଥିବ ଅଧା ଦିଆ। ଅଙ୍କିତ କରନ୍ ରାତି ଏନ୍ତା ପାଏନ୍ ବର୍ଷୁଛେ ବୋଲି ଦେଖି ପାରୁଥିବ କେନ୍ତା ରେସ୍ ଲଗଉଛନ୍ ଯେ ଗୁଟେ ହାତେ ଛତା ଧରିଛନ୍ ବେଲେ ଗୁଟେ ହାତେ ହେଣ୍ଡି। ଗାଇସ୍, ଆମେ ଫାଇନାଲି ଆମେ ଆମର୍ ଗାଁ ଜୋର୍ ନିକେ ବି ପଲେଇ ବି ଆସ୍ଲୁନ, ଆମର୍ ଗାଁ ଜୋର୍ ନୁ ତ ବେଶୀ ପାଏନ୍ ବର୍ଷୁଛେ ବେଲେ ପୁରା ଜୋର୍ ପୁରା ପେକ୍ ହେ। ଗାଇସ୍, ଫିର୍ ଫାଇନାଲି ଆମେ ଗାଇସ୍ ଆମର୍ ଗାଁ ଜୋର୍ ନିକେ ବି ପଲେଇ ବି ଆସ୍ଲୁନ, ଆମର୍ ଗାଁ ଜୋର୍ ନୁ ପୁରା ବ୍ରିଜ୍ ଉପରୁ ଗାଇସ୍ ପୁରା ଛାତେ ଛାତେ ପାଏନ୍ ଯାଉଛେ, ଚାଲ ଦେଖଉଛେଁ। ତ ଗାଇସ୍, ଇନୁ ଦେଖିକରି ଜନା ପଡୁଛେ କେତେ ପାଏନ୍ ହଉଛେ ଯେ, ଚାଲ ଆଗକେ ଦେଖଉଛେଁ। ଗାଇସ୍, ଏଟା ଘର୍ ଗୁଟେ ବିଲ୍ ବୁଡ଼ି ଗଲାନ, ଇଆଡ଼େ ପାଏନ୍ ଟାଙ୍କିଟେ ବିଲ୍ ବୁଡ଼ି ଯାଇଛେ, ଇଆଡ଼େ ତ ସବୁ ଗେଟ୍ ଫେଟ୍ ବିଲ୍ ସବୁ ଇଟା ବୁଡ଼ି ଗଲାନ ଗାଇସ୍, ଆଉ ଇଟା ତ ପୁରା ବ୍ରିଜ୍ ଉପରୁ ପୁରା ଛାତେ ଛାତେ ପାଏନ୍ ଯାଉଛେ। ଇଆଡ଼େ ଯଦି ବ୍ଲଗ୍ ଭିଡିଓ ବନାବାର ଦିନ ବ୍ୟସ୍ତ ଅଛେ ବେଲେ ଇଆଡ଼େ କରନ୍, ଜିତୁ ଆରୁ ଅଙ୍କିତ ଲାଗି ହସାବାର ଲାଗି ତାର ପାଖେ ପାଖେ ଘୁମିଲେ ହଉଛନ୍। ଇଆଡ଼େ ଯେ ଆମର୍ ଗାଁର ପିଲାମାନେ ଆସିଛନ୍ ତିନ୍ ଚାରିଟା, ଆଉ ଇଆଡ଼େ ଝୁରି ମାରବାର ଦିନ ବ୍ୟସ୍ତ ଅଛନ୍। ଗୁଡ଼ାଦୁ ତ ମାରି ସାରିଲେନ, ଇଟା ଆଉର୍ ଅଧା ମାରବାର ଲାଗି ଇଟା ଅଛନ୍, ଆଉ ଇଆଡ଼େ ଜାଲ୍ ଜୁଲି ବିଲ୍ ପକେଇଛନ୍। ତ ଗାଇସ୍, ଇଆଡ଼େ ଅଛେ ଗଣ୍ଠିଆପାଲି, ଯେନ୍ଟା କି ଆମର୍ ଗାଁ। ଆଉର୍ ଗାଇସ୍, ଇଆଡ଼େ ଦେଖି ପାରୁଥିବ, ଇଟା ପାଏନ୍ ଟାଙ୍କି ତ ବୁଡ଼ି ସାରିଲାନ, ଇଟା ଲୋକ୍ ମାନେ ଇଟା ଫିରି ଫୁରା ଯାଉଛନ୍। ଆଉର୍ ସେଟା ଦେଖ, ସିଆଡ଼ୁ ଇଟା କେନ୍ତା ଗାଡ଼ି ମାନେ ଘୁଚି ଯାଉଛେ। ଆଉର୍ ଛେଲ୍ ବାହାଲିନୁ ଆମର୍ ଗାଁକେ ତ ହାଇସ୍କୁଲ କେ ପଢ଼ି ଆସନ୍, ଲେକିନ୍ ଆଜକା କିହେ ନାଇଁ ଆବାର୍, କାଏଁ ଯେ ବୋଲେ ସବୁ ଆସିଥିଲେ, ଲେକିନ୍ ଫେର୍ ଘୁଚି ଗଲେ, ସିଆଡ଼େ ଦେଖି ପାରୁଥିବ। ତ ଗାଇସ୍, 24 ଘଣ୍ଟା ଭିତରୁ ଖାଲି 12 ଘଣ୍ଟା ଖାଲି ପାଏନ୍ ବର୍ଷୁଛେ ଗାଇସ୍। ଆଉର୍ ତ ଆମର୍ ଗାଁରେ ତ ଜୋର୍ ତ କେତେବେଲୁ ବୁଡ଼ି ସାରିଲାନ ଗାଇସ୍। ଆଉର୍ ଇଆଡ଼େ ଦେଖି ପାରୁଥିବ, ବ୍ରିଜ୍ ତ ପୁରା ପୁରି ଦିଶବାର୍ ନା ଗାଇସ୍, ପୁରା ଜଙ୍ଘେ ଜଙ୍ଘେ ପାଏନ୍ ହେବା। ଲୋକର୍ ତ ଜଙ୍ଘେ ଜଙ୍ଘେ ହେବା, ଲେକିନ୍ ମୋର୍ ହେନ୍ତା ଲୋକର୍ ତ ପୁରା ଛାତେ ଛାତେ ହେବା ଗାଇସ୍। ଆଉର୍ ଦେଖି ପାରୁଥିବ, ଦୁରକୁଟେ ଟୁକେଲ୍ ମାନେ, ପିଲାମାନେ ସବ୍ ଖାଲି ଆସୁଛନ୍, ଖାଲି ଘୁଚି ଯାଉଛନ୍ ଗାଇସ୍। ଇଆଡ଼େ ଯେ ମୋର୍ ପିଲା କରନ୍ କରିଆରେ ଗୁରେଇ ଦେଇଛେ, ଆଉର୍ ଛତାକେ ଉଡ଼ିଛେ, ଆଉର୍ ଇଆଡ଼େ ଗେଟ୍ ଆଡ଼େ ଇଟା ଠିଆ ହେଇକରି ଖାଲି ମୁଲ୍ ମୁଲ୍ ହସୁଛେ। ଇଆଡ଼େ ଯେ ଆଦି ବ୍ଲଗ୍ ଭିଡିଓ ବନଉଛେ ବୋଲେ ତ ତିନିଟା ଖାଲି ହସାବାର୍ ଦିନ ବ୍ୟସ୍ତ ଅଛନ୍, ହି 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 କହୁଛନ୍। ତ ଗାଇସ୍, ଗଲା ବର୍ଷ ଇ ଘର୍ ବିଲ୍ ବୁଡ଼ି ଯାଇଥିଲା, ଆଉର୍ ଗାଇସ୍, ଏତେ ଦୂର ଯାକ ପୁରା ପାଏନ୍ ଥିଲା, ଇଟା ତ କିଛି ନାଇଁ ହେବାର୍ ତେଲ୍ ଗାଇସ୍। ଇଟା ମୋର୍ ପିଲା କରନ୍ ତ ଛତା ଧରି ଖାଲି ଉଡୁଂ ଡୁଡୁଂ କରି ବୁଲୁଛେ, ଆଉର୍ ଗାଇସ୍, ପୁରା ଦୁରକୁଟ ଭିଡ଼ ହେଇଗଲେନ, ଆଉର୍ ସିଆଡ଼ୁ ଯେ ଲୋକ୍ ମାନେ ଆସୁଛନ୍, ଫେର୍ ଘୁଚି ଯାଉଛନ୍। ଇଆଡ଼େ ଯେ ଆମର୍ ପୁରା ଲୋକଟେ ସାଇକେଲ କେ ବ୍ରିଜ୍ ଆଡ଼େ ଢୁକେଇ ଦଉଛେ, ଆଉର୍ ଇଆଡ଼େ ଯେ ଲୋକ୍ ମାନକୁ ଖାଲି ଜ୍ଞାନ ଦଉଛେ, ଏନ୍ତା ହେଲେ ସେନ୍ତା, ସେନ୍ତା ହେଲେ ଏନ୍ତା ବୋଲି ଖାଲି ଜ୍ଞାନ ଦଉଛେ ଗାଇସ୍। ଟିକେ ଆଗରୁ ଦେଖିଥିଲ କି ମୋର୍ ପିଲା କରନ୍ ଏଇ ଜାଗାରେ ଠିଆ ହେଇଥିଲା ଯେ ପାଏନ୍ ଟିକେ ଟିକେ ଥିଲା। ଇହାଦେ ଦେଖି ପାରୁଥିବ ମୋର୍ ପିଲା କରନ୍ ର କେତେ ପାଦେ ପାଦେ ହେଇଗଲାନ। ଇଆଡ଼େ ଯେ ଇଟା ମୋର୍ ପିଲାଟେ ଫେର୍ ଆସିକରି ଇଟା ତାର୍ ସାଙ୍ଗେ ଇଟା ନାଚୁଛି। ତ ଗାଇସ୍, ଇହାଦେ ଆମେ ଘରକେ ଯାଉଛୁ ନା, ଆଉ ଗୁଟେ ଲମ୍ବ ଭିଡିଓରେ ମିଲମା। ଜୁହାର, ଜୟ ମା ସମଲେଇ।